ହାଏ, ହ୍ୟାଲୋ, ସମସ୍ତଙ୍କୁ ମୋ ନମସ୍କାର। ମୁଇଁ ହଉଛେ ରିଙ୍କି ବାଗ। ଫ୍ରେଣ୍ଡ ମାନେ, ଆଜି ହଉଛେ ବର୍ଷର ଲାଷ୍ଟ ଦିନ ଆର୍ ମାସର ଭି ଲାଷ୍ଟ ଦିନ। ଆଜି ଗୁଟେ ଦିନ ଗଲା ପରେ ଆସବା 2023। ତ ଫ୍ରେଣ୍ଡ ମାନେ, 2022ରେ ଯଦି ମୁଇଁ କାହାର ଦିଲ୍ ଦୁଖେଇଛେଁ, ଯେତେ ଜାଗାରେ ପ୍ରୋଗ୍ରାମ କରିଛେଁ କି କାହାକେ କିଛି କହିଛେଁ, ମୋର୍ ପରିବାରର, ମୋର୍ ୟୁଟ୍ୟୁବର ଭାଇମାନଙ୍କୁ କି ମୋର୍ ଅଡ଼ିଏନ୍ସ ଭାଇମାନଙ୍କୁ, ଅଡ଼ିଏନ୍ସ ହେଲେ ଯେ ଭଗବାନ, ଆପଣମାନଙ୍କୁ ମୁଇଁ ଭାବସିଁ ଯେ ମୋର୍ ନିଜର୍ ପରିବାର ବୋଲିକିରି। ମୋର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ, ସଭେ ହଉଛ ମୋର୍ ପରିବାରର ଲୋକ। ତ ନିଜର୍ ପରିବାରର ବୋଲିକରି ଜଣେ ସଦସ୍ୟ ଭାବିକରି ମତେ ଭୁଲ କ୍ଷମା କରିଦେବେ। କାହାର ଯଦି ଦିଲ୍ ଦୁଖେଇଛେଁ ତ ପୁରା ଦିଲ୍ରୁ ମାଫି ମାଗୁଛେଁ, ସରି, ମୋର୍ ଭୁଲ କ୍ଷମା କରିଦେବ। ଆଉ ମତେ ଛୋଟ୍ ବହେନ୍ ବୋଲିକରି ଯାହା ବି ମୁଇଁ ଭୁଲ କରିଛେଁ, ସବୁ ଭୁଲିଯିବ। ଆଉ 2023 ଆସୁଛେ, ତ ଫ୍ରେଣ୍ଡ ମାନେ, 2023ରେ ଆଗରୁ ଯେନ୍ତା ମତେ ସପୋର୍ଟ କରୁଥିଲ, ସପୋର୍ଟ କରି ଆସିଛ, ସପୋର୍ଟ କରୁଛ, ତ ମୋର୍ ଆଶା ବିଶ୍ୱାସ ଯେ ଆପଣମାନେ ମତେ ସପୋର୍ଟ କରବେ ଆଗକେ ବି। ଆଉ ଯେନ୍ତା ମୁଇଁ ଆଗକେ ଆପଣମାନଙ୍କର ଆଶୀର୍ବାଦ ଆର୍ ଆପଣମାନଙ୍କର ସପୋର୍ଟ ନେଇକରି ଆଗକେ ଚାଲିଛେଁ, ବଢ଼ି ଚାଲିଛେଁ, ତ ଆପଣମାନେ ମତେ ହେନ୍ତା ଆଗକେ ବଢ଼ାବେ ବୋଲିକିରି ମୋର୍ ବହୁତ ବିଶ୍ୱାସ। ତ ଫ୍ରେଣ୍ଡ ମାନେ, କିଛି ବି ଯଦି ମୁଇଁ ଭୁଲ କୌଣସି ଜାଗାରେ କରିଛେଁ, ଆଉ କିଛି ବି କାହାକେ କହିଦେଇଛେଁ, ତ ସେ ଭାଇମାନଙ୍କୁ ବି ମୋର୍ ରିକ୍ୱେଷ୍ଟ ଯେ ମତେ ଭୁଲ କ୍ଷମା କରିଦେବ। ନାଇଁ ଜାନିକିରି କିଛି କହିଛେଁ କି ଜାନିକିରି ବି କହିଛେଁ ବୋଲେ ସମସ୍ତଙ୍କୁ ମୁଇଁ ମାଫି ମାଗୁଛେଁ, ଆଉ ନିଜର୍ ବୋଲିକିରି ମୋର୍ ଭୁଲକେ କ୍ଷମା କରିଦେବ। ତ ଫ୍ରେଣ୍ଡ ମାନେ, 2023 ଆସ୍ଲା, ଆଉ କିଛି ଘଣ୍ଟା ଅଛି। ତ ଆଗରୁ ମୁଇଁ ଆଡ଼ଭାନ୍ସ ଦଉଛେଁ ହ୍ୟାପି ନ୍ୟୁ ଇୟର୍ ଆର୍ ଶୁଭକାମନା। ନୂଆ ବର୍ଷ ଆସୁଛେ ତ ବହୁତ ଏନ୍ଜୟ କର। ଆଉ ଜାଣୁଛ ଇହାଚିନି କେନ୍ତା ଚାଲୁଛେ ଯେ ପରିସ୍ଥିତି ଦେଖୁଛ, ଫିର୍ ଲକଡାଉନ୍ ସଟଡାଉନ୍ ବୋଲୁଛନ୍। ତ ଫ୍ରେଣ୍ଡ ମାନେ, ଟିକେ ଦେଖି ସମ୍ଭାଲି କରି ରାସ୍ତା ଚାଲ, ଆଉ ନିଜର୍ କେୟାର ନିଅ, ନିଜର୍ ଶରୀରକେ ଦେଖିକିରି ଜାନା ଆସନା କର। ଆଉ କାଣା କହେମି ଫ୍ରେଣ୍ଡ ମାନେ, ଯଦି କିଛି ଭୁଲ ଅଛେ ତାହେଲେ କ୍ଷମା କରବ। ନମସ୍କାର। ତ ଫ୍ରେଣ୍ଡ ମାନେ, ଆପଣଙ୍କର ଲାଗି ମୁଇଁ ଗୁଟେ ଗୀତ୍ ଗାଇ ଦଉଛେଁ। ତ ଫ୍ରେଣ୍ଡ ମାନେ, ଯଦି ମୋର୍ ଗୀତ ଭଲ୍ ଲାଗ୍ବା ତାହେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ମୋର୍ ଭୁଲକେ କ୍ଷମା କରିଦେବେ। ନୂଆ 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 ବରଷକେ ମନ୍ ମହକେ ମହକୁଥା। ନୂଆ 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 ବରଷକେ ମନ୍ ମହକେ ମହକୁଥା। ହ୍ୟାପି ନ୍ୟୁ ଇୟର୍, ତୁଇ ସବୁଦିନେ ହସୁଥା। ହ୍ୟାପି ନ୍ୟୁ ଇୟର୍, ମୋର୍ ସବୁ ଫ୍ରେଣ୍ଡ ମାନେ ସବୁଦିନେ ହସୁଥ। ନମସ୍କାର।